ଆମେ ଜାଲ୍ ଝୁରି ଏଟେ ନେଲୁ, ଦେଖୁଥିବ, ଏଟା ଆମର ଝୁରି ଲାଗିଛନ୍। ଏଟା ଗୁଟେ କେଡ଼େ ଝୁରି ଲାଗି ଦେଖୁଥିବ, ପୁରା କଲର କଲର ଝୁରି ମାନେ ଲାଗୁଛନ୍। ଆମର ତିନିଟା ଝୁରି ଲାଗିଗଲେ ନ ଗାଇସ୍। ତ ରାମ ରାମ ଗାଇସ୍, ଆଜି ମୌସମ ଦେଖୁଥିବ କେନ୍ତା ସୁହାନା ଦିଶୁଛି ଯେ, ବହୁତ ବଢ଼ିଆ ଲାଗୁଛି। ଆର୍ ଆମେ ପଲେଇ ଆଇଛୁ ଏଟା ଝୁରି ମାରବାର୍ କେ। ଆଉ ଜାଲ୍ ଦେଖୁଥିବ ଏଟା, ମୁଇଁ ଏଟା ଶୀତଳ ଷଷ୍ଠୀ ଆନିଥିଲି ଏଇ ପଟେ ଜାଲ୍, ଆଜି ଦେଖମା ଯାଉଁ। ଆଉର୍ ମୋର୍ ସାଙ୍ଗେ ଅଛନ୍ ଦାଦା, ଏଟା ଅନିଲ ଦାଦା, ଆଉର୍ ଆମେ ବାହାରି ଗଲୁ ଝୁରି ମାରବାର୍ କେ। ଏନ ଖେଲାମୁ, କେନ୍ତା କେନ୍ତା ଝୁରି ଲାଗୁଛନ୍, ଆପଣ ମାନେ ଭିଡ଼ିଓରେ ବନେଇଦଉନ୍, ବହୁତ ବଢ଼ିଆ ଲାଗ୍ବା। ପହିଲେ ମଜା କର୍ମା। ଆଉର୍ ଏଟା ଶୀତଳ ଷଷ୍ଠୀ କେ ଜାଲ୍ଟା ଆନିଥିଲି, ପଟିଆ ଜାଲ୍, ଏଟା 50 ମିଟର ଅଛେ। ଚାଲ, ମାନେ ଦେଖୁଥିବ, ପାଏନ୍ ବିଲ୍ ଗୁନ୍ଦାଲ ଦିଶୁଛି, କେଁ କେଁ ଝୁରି ଅଛନ୍ ତ କହି ନା ହୁଏ। ପହଲା ଜାଲ୍ ଖେଲାସୁଁ ଆମେ, ଏଟା ଜୁନା ଜାଲ୍ଟେ ଏଟା, ତାର ମାନେ ଏଟା ଖେଲାବା, ଆଉ ଏଟା ମୋରଟା ନୂଆଟା, ଦେଖମା କେନ୍ ଜାଲେ କେତେ ଝୁରି ଲାଗବେ ଗାଇସ୍। ଆପଣମାନେ ବି ଦେଖୁଥନ୍, ଜନା ପଡ଼ିଯିବେ, ଖେଲାତେ ଲାଗଲେ ଜନା ପଡ଼ିଯିବେ ନା। ମାନେ ମୋର୍ ନୂଆ ଜାଲ୍ ଏଟା ଖେଲାବାଟା ଷ୍ଟାର୍ଟ କରିଦେଲୁନ। ଆପଣମାନେ ଦେଖିପାରୁଥିବେ କେତେ ଦୂର ଅଛେ ଏଟା, 50 ମିଟର ପୁରା। ଝୁରି ଯଦି ନା ଲାଗଲା ବେଲେ ପୁରା ଫେଲ୍ ହେଇଯିବା। ବହୁତ ଗୁଲଗୁଲା बस रहा है। ଓ, ଦେଖୁଛ, फाइनली हमारा झुरी भी लग चुका है, एक पुटिया, आप लोग देख सकते हैं। ପୁରା କଲର କଲର ଝୁରି ମାନେ ଲାଗୁଛନ୍। ପୁରା ଖେଲନ୍ ସା ଲାଗିଗଲେ ଗାଇସ୍। ବହୁତ ବଢ଼ିଆ ଜାଲ୍ ଏଟା। ଇ ସାଇଡ୍ ତାର ମାନେ ଝୁରି ମାନେ ଆଉଛନ୍, ଦେଖୁଁ ଆଗକେ କାଣା ଲାଗୁଛନ୍ ଯେ। ଖେଲନ୍ ସାର୍ ଗୁଟେ ଝୁରି ଲାଗିଗଲା। ଆଉ ଜାଲର କଲର ଦେଖୁ ତ ବହୁତ ବଢ଼ିଆ ଅଛେ ପୁରା। ଆମର ତିନିଟା ଝୁରି ଲାଗିଗଲେ ନ ଗାଇସ୍। ଲାଗବାର ନି ଝୁରି ଆମର। ଦେଖୁଥିବ, ଏଟା ଫେର୍ ଜାଲ ଗୁଟେ ଅଲଗା ଜାଗାରେ ଖେଲାମୁ। बहुत गुलगुला फंस रहा है। ତ ବର୍ତ୍ତମାନ ଆମେ ଖେଲି ଖୁଲା ଦେଲୁ ଏଟା, ଆଉ ଝୁରି ତ ଖେଲନ୍ ସାର୍ ତିନ୍ ପଲ୍ ଲାଗିଗଲେ କେନ୍ତା କି, ଆଉ ଏନ ଟିକେ 5-10 ମିନିଟ୍ ଅଟକିମୁ, ଆର୍ ଫିରେ ଫେର୍ ଦେଖମୁ ଜାଲ ଜୁଲି କେନ୍ତା କେତେ ଲାଗିଛନ୍ ଯେ, ଆପଣ ମାନେ ବି ଭିଡ଼ିଓରେ ବନିଥନ୍। ଆଉର୍ ଦେଖି ପାରୁଥିବେ ଆମର ଘଣ୍ଟେଶ୍ୱରୀ ବିଲ୍ ଦିଶୁଛେ, ବହୁତ ବଢ଼ିଆ ଲାଗୁଛେ ଭିଉ। ଆର୍ ଆମେ କାଲି ଯାଇଥିଲୁ ଘଣ୍ଟେଶ୍ୱରୀ କେ, ବହୁତ ବଢ଼ିଆ ଲାଗଲା, ଭିଡ଼ିଓ ଫିଡ଼ିଓ ବନେଇ କରି ଆଇଛୁ। ଆଉ ଏଇଟା ସବୁ ଆମର ଛେଲି ମାନେ ଚରୁଛନ୍ ବସିକରି ସବେ, ଆପଣ ମାନେ ଦେଖି ପାରୁଥିବେ। ଆଉର୍ ଇ ମାସେ ତାର ମାନେ ଆପଣ ମାନେ ବି ଜାନି ପାରବେ, ଇ ମାସେ ଯଦି ବଲଦ ଗାଏ ଚରାବେ ବେଲେ ବହୁତ ବଢ଼ିଆ ଲାଗ୍ସି। ମତେ ତ ବହୁତ ବଢ଼ିଆ ଲାଗ୍ସି, ମୁଇଁ ବି ଚରେଇଛେଁ। ତାର ମାନେ କେନ୍ସି ଜିନିଷ୍ ଲାଜେ ଫିଲ୍ ନା ହେବାର କଥା। ଏମାନେ ନିଜର ଘରର କାମ ତ, ଆଉର୍ ଇ ଲୋକ୍ ଯଦି ନା ଚରାବା ବୋଲେ ଆର୍ କିଏ ଚରେଇ ଆବା? ଥୋଡ଼ି ନା ଆମେ ପଇସା ବାଲା ନୁହେଁ ଯେ କାହାକେ ଗୋଟେ ଡାକି କରି ଚରେଇ ବଲମା। ନିଜର କାମ ନିଜେ କରବାଟା ବହୁତ ବେଟର ହେ। ଆଉର୍ ଆମେ ଟିକେ ଅଟକିଛୁ, କେନ୍ତା କି ଛତା ଫତା ବି ଆନିଛୁ, ଆମର ଛତା ମାନେ ବି ଦେଖି ପାରୁଥିବେ ଆପଣ ମାନେ। ମାନେ ବର୍ଷା ଫର୍ଷା ଯଦି ହେଇଯିବା ବୋଲେ ଫେର୍ ଅସୁବିଧା ହେବା, ଭିଜି ଭୁଜା ଗଲେ। ନା ଜାନି ବି 10 ବଜେ ତ ହେଥିର୍ ଲାଗି ଛତା ଫତା ଆନିଛୁ। ଆଉର୍ ସେ ଫେର୍ ଗୁଟେ ଜାଗାରେ ଖେଲିଛି, ଫେର୍ ଗୁଟେ ଜାଗାରେ ଖେଲାମି ବୋଲିକରି କହେଲା, ହେଟା ହେ ଜାଗାରେ ଖେଲା ହେବା। ଆଉ ଚାଲ ଭିଡ଼ିଓରେ ତାର ମାନେ ବନିଥ, ବହୁତ ବଢ଼ିଆ ଲାଗ୍ବା। ଝୁରି ଝୁରା ଲାଗୁଛନ୍ କି ଭିଡ଼ିଓରେ ଦେଖାମୁ ଆମେ ଆପଣ ମାନଙ୍କୁ। ଝୁରି ଲାଗବାଟା ଷ୍ଟାର୍ଟ ହେଇଗଲାନ, ଦେଖୁଥିବ କେଡ଼େ କେଡ଼େ ପୁଟିଆ ଲାଗିଛନ୍ ଏଟା ପୁରାପୁରି। ଦେଖ ପୁରା ତେଲେ ପୁରା ଭୟା ଯିବା ଆଜି। ପୁରା ଗନ୍ଥି ହେଇଯାଉଛନ୍ ପୁରା। ଏଟା କଲର ପୁରାପୁରି ଅଛେ ରେ, ସବୁ କଲର ଝୁରି ହେ। ଆମର ଏଇଟା କଣ୍ଟାରେ ଏତ୍କି ଝୁରି ନା ଥାନ୍ ଫେର୍ ଦେଖବୁ ନ। ସେ ଆଗଡ଼େ ଫେର୍ ବାଟେ ହଲଉ ଯିବାକେ ଲାଗୁଛି। ସୋ ଗାଇସ୍, ପୁରା ଝୁରି ପୁରା ଲାଗି ଭଲ୍ ସାଇଜ୍ ଲାଗୁଛେ। ମସ୍ତ ସାଇଜ୍ ପୁରା ଅଛନ୍। ଆର୍ ପିରେ ଅଟକିମା ଆର୍ ଜାଲ୍ ଧରିକିରି ପଲାମା। ତ ବର୍ତ୍ତମାନ ଆମେ ଜାଲ୍ ଝୁରି ଏଟେ ନେଲୁ, ଦେଖୁଥିବ ଏଟା ଆମର ଝୁରି ଲାଗିଛନ୍। ଏଟା ଗୁଟେ କେଡ଼େ ଝୁରି ଲାଗି ଦେଖୁଥିବ, ତେଲପିଆ ଝୁରି। ଏଟା କି ଏଟେ ନା ହୁଏ, ବହୁତ କଣ୍ଟା ଅଛେ ତାର। ଫିର୍ ବି ଏଟା ଆମର ଫଚକେ ଫଚକେ ଟିକେ ଯାବ। ଆଉର୍ ପୁଟିଆ ମାନେ ଦେଖୁଥିବ, କମ୍ ଲାଗିଛନ୍ ଏଟା ଜାନି। କମ୍ ଲାଗିଛନ୍, ଏଟା କି ହିଟେଇ ଦମା ଆଉର୍ ସିଆଡ଼େ ପଟେ ମାରୁଛେ ବଲ୍ ଦେଖା। ଆର୍ ସିଆଡ଼େ ପଟେ ଜାଲ୍ ଧରିକିରି ଆଉଛେ ଏଟା। ଦେଖ ବର୍ତ୍ତମାନ ଆମେ ହିଟେଇ ଦମା ଏଟା, ଦେଖୁଥିବେ। ଆଉର୍ ଜାଲ୍ ଜୁଡ଼ି ଧୁଇକରି ଭରି ଦେମା, ଘର୍ ଟିକେ ଯିମା, ଘରେ କାମ୍ ବୁଦା ଅଛି। ଆଉ ଚାଲ ଗାଇସ୍, ଆମେ ହିଟାବାଟା ଷ୍ଟାର୍ଟ କରିଦେସୁଁ।